ଜୋରେ ଗାଁଠଟା ନେବୁ ବାଉଡ଼ିରେ। ସେଟା ମାତ୍ର ସତ କଥା। ଦେଖି ଆଜ୍ଞା, ଜଲଦି ଜଲଦି ବେସରବାଟା ଛାଡ଼, ବିରିୟାନୀ ବନାବ। ମୋ ପିଲାକୁ ଛାଡ଼ିଦେବ ହେଲା। ହଁ, ଚଳାଅ, ଚଳାଅ। ଦେଖିଲ ଏଇଟା? ଜିରା ଲାଲ। ସେ ଧନିଆ ସବୁ ଯାକ ପକେଇ ଦେ। ଧନିଆ ସବୁ ଢାଳି। ନାଇଁ, ଫୁଟଣରେ କେତେ ପଡ଼ିବ? ଏଇଟା ଟିକେ ଟିକେ ରଖିଦିଅ। ଧନିଆ କୁଆଡ଼େ ପଡ଼ିବ? ଧନିଆ ପଡ଼ିବ। ହଁ। ଧନିଆ ପଡ଼ିବନି। ଆମର ମାଷ୍ଟର ଆଜ୍ଞା ବେସର ବାଟିବ। ପାଣି ଆଣି ଦେଇନାହାନ୍ତି ଏପର୍ଯ୍ୟନ୍ତ। ଏନି ପାଣି ଦେ ଭାଇ। ହେଲା। ହଁ। ହଁ। କାଇଁ କେତେବେଳେ ବାଟିବ ଆଜ୍ଞା? ବାଟୁଛି। କାଇଁ ଘାବରାଉଛୁ ଧୈର୍ଯ୍ୟ? ହଁ। କାଇଁ ଘାବରାଉଛୁ ବାବୁ? ଚିନ୍ତା ତ ହେଇଯାଉଛି ମୁଁ। ଏଟା କିସଟା? ଆମେ ବିରିୟାନୀ ବନେଇବେ। ବିରିୟାନୀ। ଓ, ଆଇ ଦେଖି ହଉଛି। ହଁ। ମାଛ ବିରିୟାନୀ। ଭାବିଲେ ଆମେ ରାନ୍ଧେ ଭାତ କାଇଁ ହଉଛି? ଆଣେ। ଆଜ୍ଞା, ଆମେ ରୋଷେଇ କରିବା ଭାତର ପୁଣି ବିରିୟାନୀ ବନାବ। ଏଟା ରୁଚି ଚାଉଳର ହବ ବିରିୟାନୀ। ଆଏ, କେତେ ଆଡ଼କୁ ବଟା ହବ? ରହ, ମରିଚଟା ଇଏ କର। ରହ, ମୁଁ କାମ କରୁଛି। ସବୁ ଜାଗାରେ ମିଶିବ କି ମରିଚ? ନାଇଁ, ନାଇଁ, କେତେ ରହିବ। ତୁ ଏଟା କରନା ତିରେ, ଲଜ୍ଜା ହେଇଯିବ। ମତେ କିଛି ଜଣା ନାହିଁ। କରୁଛି, କରୁଛି। ହଁ, ଶିଖିବାର ପଡ଼ିବ, ଏଇଟା ଟ୍ରେନିଂ। ଟିକେ ଆମର ଭାଇ କି ମସଲା ଗ୍ରାଇଣ୍ଡର କରିଦଉଛନ୍ତି ହାତରେ। ଏଇଟା ସରକାର ମାଛ ରୋଷେଇ ହବନି କି? ବିରିୟାନୀ ବନାହବ। ଧନ, ପାଣି ଟିକେ ଆଣିଲୁ ବା। ଆଣ। ମରିଚ ବେଶୀ ବେସର ଦେବାର ଭଲ ରହିବ। ଧନ୍ୟବାଦ, thank you. ପିଇବା ପାଇଁ ଆଣିଲୁ କିଲୋ? ତାଟିଆରେ ଆଣିଦେଲ ବାବୁ, ତାଟିଆରେ ଆଣିଦେ। ପାଣି କି? ହଁ। ବୋତଲରେ ଆଣିଦେ। ଇଏ କାହିଁରେ ଆଣିଦେଲେ ଦେଖୁନ, ପିଇବା ପାଇଁ ମାଗୁଛି ବୋତଲ। ଓ ଆଜ୍ଞା, ତାହିରେ ପକେଇ ଦିଅ। ବେସରଟା ଜରିରେ ଗୁଟେଇ ନେଇଯିବା। ଆମର ଆଜ୍ଞା ବେସର ନ ବାଟୁଣି ପାଣି ପିଇ ପକେଇଲାଣି। ଆଜ୍ଞା, ବେସର ବଟା ଆରମ୍ଭ ହେଇନି କି ଶେଷ ହେଇନି, ପାଣି ପିଇ ପକେଇଲ। चलेगा। ଏତେ ମତ ପକଉନ। दौड़ेगा नहीं, बस। Thank you. ଧନ୍ୟବାଦ। ଭାଇ, ତମର ଚିକେନ ବିରିୟାନୀ କରିବ। ଏ ଆମର ମାଛ ଟିକେ କାଟି ଦେ। କିଏ କାଟିଛି? 20 ଟଙ୍କା ଗୋଟେ ଦବରେ, ମାଛ ଟିକେ କାଟିଦେ। ଏ ସେ କାଟିଦେ, କାଟିଦେ। ହେଲେ ଆମେ ଇଏ କରିଦଉ ଦେ। ଆରମ୍ଭ ହେଇନି କି ଆଜ୍ଞା ବେସର ବଟା? ସବୁ ସଫା କରିଦେଇଛି ରେ। ଆଜ୍ଞା, ଆଜ୍ଞା, ଟିକେ ଇଆଡ଼େ ଦେଖା, ଇଆଡ଼େ ଦେଖା ଟିକେ। ଇଆଡ଼େ କାଣେ? ଆଜ୍ଞା, ଜରିରେ ଇଆଡ଼େ କାଣେ ଦେଖିବା। ଏ ଭାଇ ନା, ମୁଁ ଗୋଟେ ଫଟୋ ଉଠେଇ ଆଜ୍ଞା। ତାକୁ। ଇଆଡ଼େ ଆଣେ ସେ ମାଛକୁ। ଏନି ଫଟୋ ଉଠା। ଆଜ୍ଞା। ଫଟୋ ଉଠା, ଇଆଡ଼େ ଆଣେ। ଆମର ଭାଇ ନା, ଭାଇ ତମେ ଧର ଦିଅ ନା, ମୁଁ ମୋବାଇଲ ଆଣିଛି। ଏଇଟା ଆମର ଡ୍ରାଇଭର, ସିନିୟର ଡ୍ରାଇଭର। ଏଇଟା ଆମର ସିନିୟର ଡ୍ରାଇଭର, ମାଛ ଧରିଛି, ଏଇଟା ବିରିୟାନୀ ବନେଇବ। ଦେଖୁନ, ରାମ ଡ୍ରାଇଭର ଏଇଟା, ଟ୍ରାକ୍ଟର ଡ୍ରାଇଭର ବିଚିତ୍ର। ମାଛ ଏଇଟା ଖାଇବା ପାଇଁ ଆଗ୍ରହ ହେଇଯାଇଛି ବିରିୟାନୀ ବନେଇକି। ଏଇଟା ଗୋଟେ ଆମର ଡ୍ରାଇଭର, ଭଲ ଡ୍ରାଇଭର ବସିଛି, ଏ ଠିଆ ହେଇକି ରହିଛି। ମୋର ଗୁରୁ। ନ ଶିଖିଲେ ବାଡ଼ଉଛି ପଛକାନିର। ସେ ଅଖା ଜିକିଲାଣି ଦେଖ। ବର୍ତ୍ତମାନ ଏଇଟା ମାଛ କାଟେ। ଫଟୋ ଉଠେଇବା, ଫଟୋ ଉଠେଇବା। ଆଉ କାଟିଲେ ଭାଜି ବୋଇଲା ବେଳକୁ କାଟି ନାହିଁ, ଆମର ହାତରେ ହତିଆର।